ହ୍ୟାଲୋ, ହାଏ, ଜୁହାର ସାଙ୍ଗମାନେ, କେନ୍ତା ଅଛନ୍ ଆପଣମାନେ? ଆଶା କର୍ମା ଆପଣମାନେ ଭଲ୍ ଥିବେ। ଆମେ ବି ପୁରା ଭଲ୍ ଅଛୁଁ। ଆଜକା ଅଛେ ମୁଣ୍ଠିଅର ଭାଇର ଖେତୁ, ଆଉ ଭିଡ଼ିଓଟା ଏନୁ କହିଛେ ମୁଇଁ ଷ୍ଟାର୍ଟ। ତ ଦେଖୁନ୍ କାଣା ହଉଛେ, ଦେଖ, ଚାଲିଛେ ଏଟା କାମ। ମୁଣ୍ଠି ଭାଇ ପୁରା ଏକଲା କାଫି ଅନ୍, ବାକି ଲୋକେ ନାଇଁ ହେଲା ବିଲ୍ ଚଲବା, ହେ କି ନି? ମୁଣ୍ଠି ଗାଡୁଛେ, ତାପରେ ଆଉ ତିନିଟା ଭୁତିଆର ଅଛନ୍, ଯେନ୍ଟା କି ନେବେ 100 100 ଟଙ୍କା, ବେଶୀ ନାଇଁ ନିଅ। 100 ଟଙ୍କିଆ ଭୁତିଆର। ଏତ୍କି ହେଲା, ରୁଇ ବି ଲଉନା ନ? ତ ଚଲୁନ୍ ବେଟ୍ ଟିକେ ତାକୁ ଦେଖୁନ୍, ଥରେ ତ ଦେଖେଇଥିଲି। ଆଉ ଦେଖ, ଖେତେ ମିଲଲେ ନା ସେଇଟା ସାଧବ ବହୁ ମାନେ କେତେଟା ଦେଖ ଅଛନ୍, ବୁଲୁଛନ୍। ସାଧବ ବହୁ ଦେଖ କେତେଟା ଅଛନ୍। ହେଁ, କେନ୍କେ ଦେଖାମା? ସେ ହେ ଜଙ୍ଗଲ ତ ଯେନ୍ କୁହୁଲୁ ଯେ ଦେଖ, ପୁରା ହେ ଜଙ୍ଗଲକେ ଯିବେ, ବାଞ୍ଜି କାଟି ଯାଇଛନ୍, ଆନଲେ ତାପରେ ଯାଇକରି ଏଟା ଗଡ଼ା ହେବା। ଏଟା ତ ଦେଶୀ ସେଇଟା ବୋ, ଦେଶୀ ଶାବଲ, ପୁରା ଅରିଜିନାଲଟା, ନିଜର ବନାଲା ଶାବଲ। ଦେଖ ରେ ଦେଖ, କେତେ ଢୁସି ନେଇଛେ ଦେଖ ତ, ଘିଚି ବି ନା ପାରୋ। କାହାର ଶାବଲ ହେ ହେଟା? ଆମର ଶାବଲ ରାଉଣ୍ଡ ଅଛେ କେଁ ଯେ, ଆମରଟା ତ ନା ଥି ଯେ। ତ ଚଲୁନ୍ ଭିଡ଼ିଓ କଣ୍ଟିନ୍ୟୁ କରୁନ୍, ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲକେ ଯେନ୍ ନୂଆ ଜୁଡ଼ି ହେବେ ସବସ୍କ୍ରାଇବ୍ କରିନେବେ। କେନ୍ ହିସାବରେ ଦେଖ। ହେଟା ଆମରଟା ସେନ୍ତା ଅଛେ ବୋ। ଚେପ୍ଟା ଅଛେ। ତ ସାଙ୍ଗମାନେ, ଫାଇନାଲି ଆମର ଖେତ ଖବାର କରା ଚାଲିଛେ ବୋଲେ ତ ମାର ଦେଖ କେଡ଼େ କାଠ ବୁଝି ଆନଲେ ଯେ। ସିଆଡ଼େ ସୁରୁ ଛୁଆ, ଯେନ୍ଟା କି ମୁରହି ଆନିଥିଲି ଆଉ ସକାଳ ରାତିର ମାଂସ ଥିଲା ବେଲେ ଆନିଥିଲି। ବେଲେ ଖେମୁ ତ ସେ ମଝିଆ ଫେର୍ କେନି ଗଲା ଯେ କି ଜାନେ। ଫେର୍ ଯିବ ବେଲେ କାକି? ଯେନ୍ତା ଲାଗୁଛେ ଝାଲ ଦେ, ଖାଲି ବାଦଲ ସିନା କରୁଛେ ହେଲେ କି ଗୁମକୁଛେ ବହୁତେ। ତ ଏଟା ଦେଖ, ସାନି କରି କେନ୍ତା କରି ଆନମି ଏଟା? ଖରିଆଟାକେ ଉଲଦିନ ଲେଖେ ହେଲେ ନା ହେ। ତ ଏଟା ଦେଖ, ଏଟା ଚିକେନ ଏଟା ଥିଲା ରାତିରଟା, ଯେନ୍ଟା କି ଆମେ ସକାଲେ ତତାଲି। ଏଟା ମୁରହି ଅନା ହେଇଛେ, ଉଏଲ ଅନା ହେଇଛେ। କେନ୍ଟା ହେଟା? କେନ୍ତା ହେଇଛେ ନା ଦେଖ, ଏଟା ପେନ୍ କେନ ପେବୁ ଏତ୍କିଟେ। ତ ଦେଖ, ସାନବାର ଲାଗି ଜାଗା ନାନ। ତ ଲାଷ୍ଟ ଥିଲେ ଆମର ଆଜ୍ଞା ମୁଣ୍ଠି, ଯେନ୍ଟା କି ଚିକେନ ତ ଭଲ୍ ଲାଗୁଛେ, ହେଲେ ମୁରହିଟା ଜହ ହେଇଗଲା, ଚିକେନଟା କମ୍ ହେଇଗଲା। ଏତେ ଗିନେ ଥିଲା ଅବଶ୍ୟ, ମୁଇଁ ବୋଇଲୁ ରାଜୁ ଗୋଟେ କାଟିକରି ଫେର୍ ଜହ କରିଦେଇଛେ। ମୁଇଁ ଭାବିକରି ଆନିଥିଲି କାଲହୁଁ, ଏକ୍ସଟ୍ରା ନେଇଥିସି, କାଲକେ ନେଲା ଖାଇମୁ ବୋଲିକେ। ଚାଲ। ତିନ୍ ପିସ୍ ବେଲେ ତିନ୍ ପିସ୍ ଦେଇଥିଲେ ମୁନା ମା। ମୁନା ସାଙ୍ଗେ ଯାଇଥିଲା। ତ ଚାଲୁନ୍ ମୁରହି ମୁରା ଟିକେ ଖାଉଁ, ଆଉ ତାପରେ ଫେର୍ ଯିମା ଆଗକେ। ସାଙ୍ଗମାନେ, ଆମେ ଖେତୁ ଆସଲା ପରେ ଦେଖିପାରୁଥିବେ ଲିପି ଆଜକା ଭରୁଛନ୍ ପେନ୍, ଯେନ୍ଟା କି ବାଦଲ ପାଗ କରୁଛେ, ତଥାପି ଆମେ ଥଣ୍ଡା ପେନ୍ ପିଇବାଟା ନା ଛାଡ଼ୁ ବଲା ତ। ଦେଖ, କେତେ ବୋତଲ ପେନ୍ ଭରା ହେଲାନ, ଜହ୍ନି ଡୁଡ଼କା ସବୁ ରଖିନେଇଛନ୍। ଦହି କେତେ ଦିନ ଅଟକେ ଫିକିନ ତ? ନିଅ ଫିକିନ ବୋଲି। ସେଟା ହେଇଗଲାନ ଏନ୍ତା ଲାଗୁଛେ। ଧର, ଦେଖ ତ। ତ ଏଇଛେ ତ ନୁହେଁ ଦେଖେ ଭଲ ତ କାଣା ରନ୍ଧା ବଢ଼ା ହେଇଛେ, ସବୁ ତ ଖେତେ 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 ବ୍ଲଗ୍ଟା ହେଇଛେ। ଆଉ ଘରକେ ଆସଲା ପରେ ଦେଖୁଛେଁ କାଣା ହଉଛେ ଯେ ବଲ ତ, କିଛି ନା ଦେଖବା ତ କାଣା ବସେ, ପଙ୍ଖାଟା କାଣା ହଉଛେ ଯେ କି ଜାନେ। ଆଉ ଇଆଡ଼େ ଚନା ସିଝେଇଛନ୍, ଯେନ୍ଟା କି ବେଲ ବେଲ ଟାଇମ୍ରେ ଆମରଟା ଚନା ହେସି ଘରେ। ଆଉ ରନ୍ଧା ବଢ଼ା କାଣା ହେଇଛେ ଟିକେ ମୁଇଁ ଟିକେ ଜଷ୍ଟ ଦେଖେଇ ନଉଛେ। ହେଇଛେ ଏଟା ଖଡ଼ା ଚନା, ଆଲୁ ଉଏଲ୍ ଦେଇକରି ମସଲା କଷାରେ ହେଇଛେ। ଆଉ କାଣା ରାନ୍ଧିଛ ବୋ? ଚକେଲ୍ ରଖିଛ ତାର ସକାଲଟା। ଅଟା ଚକେଲ୍ ଅଛେ ତେରୁଆ। ଏଟା କାଣା ଶାଗ୍ ଗୁଟେ ହେଇଛେ, ଆଉ କାଣା ହେଇଛେ କିଛି ନାହିଁ। ତ ସାଙ୍ଗମାନେ ଦେଖିପାରୁଥିବେ ମତେ କେତେ ଝାଲ ଦଉଛେ ଯେ କାଣା କହେମି କହ, ଏସ୍ ପୁରା ବହୁତେ ଝାଲ ହେ। ଆଉ ସକାଲୁ ଗାଧି ନେଲି ନ ବେଲେ କିନି ନାଇଁ କହନ ପୁରା ମାନେ ମୋର ଖଜଲିଆ ଖଜଲିଆ ହେଇଯାଇଛେ। ଆଉ ସିଆଡ଼େ କେତେ ଥର ଘରକେ ଢୁକୁଛନ୍, କାଁ କରୁଛନ୍ ଭଗବାନ ଜାନେ, ବାହାରୁଛନ୍ ଭିତରକେ ଢୁକୁଛନ୍। ତ ଆମର ଘରକେ କେନ୍ ନି ମା ମାନେ ଯାଇଥିଲେ ଖରମୁଡ଼ା, ତ ଗୁଟେ ଜିନିଷଟେ ପାର୍ସଲ ହେଇଛେ, ସେ ପାର୍ସଲଟା କାଣା ଯେ ଆପଣମାନଙ୍କୁ ଦେଖଉଛେ ମୁଇଁ। ତ ସାଙ୍ଗମାନେ, ସେ ପାର୍ସଲ ଜିନିଷ ହଉଛେ, ଦେଖିପାରୁଥିବେ, ଏଇଟା ଖିରି ଦେଇଛନ୍ ମାଂସି ଘରେ, ଯେନ୍ଟା କି ଆମର ଅଙ୍କିତା କହତା ମୋର୍ ଦେରେ। ତ ଖରମୁଡ଼ା ଯାଇଥିଲେ ମା ଘରେ ବେଲେ କିନି ବ୍ୟାଙ୍କକେ ଯାଇଥିଲେ କେଁ କାମ ଲାଗି ବୋଲ ତ, 2 ଦିନ ହେଲାନ ଯାଉଛନ୍ ବେଲେ କିନି ଏଟା ଦେଇ ପଠେଇଛେ ଆମର ଅଙ୍କିତା। ତ ଇହାଦେ କିନି ଯେନ୍ତା ଦେଇ ପଠା ଲାଗି ଆମେ ହେନ୍ତା ଗିନାରେ ବାଢ଼ିଛୁଁ। ଆଉ ଗୀତାର ଦାଦାକେ ଗୁଟେ ଜାଗା ଦେଇଛୁଁ, ଆଉ ମୋର୍ ଜାଗାଟେ, ଆଉ ଏଇଟା ତାର୍ ଜାଗା। ଆଉ ମୁଇଁ ଟିଫିନ୍ ସହିତ ଖାଇନେମି, ମୁଇଁ କାଁ ବେଲେ ଖାଇବୁରି ବଉରି ଟାଇମ୍ କିନି, ସେଥିଲାଗି ବୋଲି। ଆଉ ସିଆଡ଼େ ବରଫ ବାଲା ବି ହେଲାନ, ପେଁ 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 କଲାନ। ତ ଏଇ ଭିଡ଼ିଓଟା ହଉଛେ ସର୍ଟ ଭିଡ଼ିଓ, ଯେନ୍ଟା କି ମୁଇଁ ଫେସବୁକ୍ ଲାଗି ବନେଇଥିଲି। ତ ଆପଣଙ୍କର ସାଙ୍ଗେ ମୁଇଁ ଏଇଟା ସେୟାର କରି ନଉଛେ, ତାର୍ ସାଙ୍ଗେ ସାଙ୍ଗେ କିଛି କଥାବାର୍ତ୍ତା ବି ହେଇନେମି। ମା ବା, ମାନେ ମା ଆଉ ବାପା ଗୁଟେ ଏନ୍ତା ଶବ୍ଦ ଦୁଇଟା, ଯେନ୍ଟା କି ଜୀବନରେ ସବୁ କିଛି ପାଇବ, ହେଲେ ଏ ଦୁଇଟା ଶବ୍ଦ ନାଇଁ ମିଲେ। ଯେତେବେଲେ ତୁମର୍ ପାଖେ ଅଛନ୍ କିନି, ସେତେବେଲେ ହସି ଖୁସି କରି ରହେବାର୍‌କେ ଚେଷ୍ଟା କରୁନ୍, ତାହାକୁ ଖୁସ୍ କରବାର୍‌କେ ଚେଷ୍ଟା କରୁନ୍, ସବୁବେଲେ ତାକୁ ଭଲସେ ରଖବାର୍‌କେ ଚେଷ୍ଟା କରୁନ୍। ଛୋଟ୍‌ରୁ ବଡ଼୍ ଆମକୁ କରିଥିସନ୍, କେତେ ଆମର୍ ରାଗ୍, ରୁଷା, ଅଭିମାନ, କେତେ ସବୁ କିଛି ସହିଥିସନ୍। ହେଲେ ଯେତେବେଲେ କିନି ସେମାନେ ତାକର୍ ବୁଢ଼ା ଟାଇମ୍‌ରେ ଆସିଯାଏସନ୍, ମାନେ ବୁଢ଼ା ବୁଢ଼ୀ ଯେତେବେଲେ ହେଇଯାଏସନ୍, ସେତେବେଲେ କିନି ଆମେ କାଣା କରସୁଁ? କିଛି କଥାଟେ ସେମାନେ ଯଦି ଆମକୁ ବାରମ୍ବାର ପଚରାବେ, କିଛି କଥା ଯଦି ଶୁନି ନା ପାରବେ, ତ ଆମେ ଚିଡ଼ଚିଡ଼ା ହେଇଯାଏସୁଁ ଯେ ମୁଇଁ ଏତେ କହୁଛେ, ତୁଇ କାଁ କରି ବୁଝି ନା ପାରବା କି ଶୁନି ନା ପାରବା। ହେଲେ ଆମେ ଯେତେବେଲେ ଛୋଟ୍ ଥିସୁଁ କିନି, ଆମେ ବିଲ୍ କିଛି ନା ଜାନିଥାଉଁ, ସେ କଥାଟା ଆମର୍ ସାଙ୍ଗେ ବିଲ୍ ହେଇଥିସି, ଆମେ ବିଲ୍ ବାରମ୍ବାର ପଚରଉଥିସୁଁ। ହେଲେ ସେତେବେଲେ ମା ବୁଆ କିନି ଏନ୍ତା ନା ଚିଡ଼ଚିଡ଼, କାରଣ ସେ ଜାନିଥିସନ୍ ସେ ଛୋଟ୍ ଅଛେ ଆଉ ବୁଝି ନା ପାରବା, ଆଉ ତାହାକେ ମୁଇଁ ବୁଝାମି ବୋଲିକରି। ତ ସେ ଜିନିଷଟା ଆମେ ଇହାଚିନି ଭୁଲି ଯାଏସୁଁ। ତ ସେଥିର୍ଲାଗି କହୁଛେଁ, ଯାହାର୍ ବିଲ୍ ମା ବାପ୍ କିନି ପାଖେ ଅଛନ୍, ପ୍ଲିଜ୍ ସବୁବେଲେ ତାହାକୁ ଖୁସ୍ ରଖବାର୍‌କେ ଚେଷ୍ଟା କରୁନ୍, ସବୁବେଲେ ତାହାକୁ ଭଲ୍ ପାଇବାର୍‌କେ ଚେଷ୍ଟା କରୁନ୍। ଆମର୍ ତ ମା ଅଛେ, ହେଲେ ବାପା ବହୁତ ଦିନ ହେଲାନ ଆମକୁ ଛାଡ଼ିକି ଚାଲିଯାଇଛନ୍। ଆମେ କିନି ସେ ଦୁଃଖଟା କିନି ଏବ୍ ତକ୍ ଭୁଲି ନା ପାରୁଁ। କାଣା କି ମା ବୁଆଟା ଯଦି କିନି ଦୁହି ଲୋକ ଯଦି ସାଙ୍ଗେ ଥିବେ କିନି, ଜୀବନରେ ତୁମର ଯେତେ ବି ବିପଦ ଆସୁ କିନି, ତୁମର ପାଖ୍‌କେ ଛିଁ ନା ପାରେ। କାରଣ ମା ବୁଆର ଆଶୀର୍ବାଦ ହିଁ ସବୁଠୁ ଜୀବନର ବଡ଼ ଆଶୀର୍ବାଦ ଏ। କାଣା କି ଭଗବାନର ଉପରେ ମା ବାପର ଦର୍ଜାଟା ଥିସି। ଯଦି ଭଗବାନକେ ବି ନା ମାନଲ କିନି କିଛି ନାଇଁ ହେ, ଲେକିନ୍ ମା ବୁଆକେ ଯଦି ନା ମାନଲ ବେଲେ ଜୀବନର ସବୁଠୁ ବଡ଼ ଭୁଲ କରିନେଇଛ। ମୁଇଁ ନାଇଁ ଜାନି, ମୁଇଁ କହୁଛେଁ ଯେ ଆପଣମାନେ କାଣା ଭାବବେ, ଖରାପ ଭାବବେ, କାଣା ଭାବବେ ଯେ, ତଥାପି ଏତ୍କି କହୁଛେଁ, ପ୍ଲିଜ୍ ମା ବୁଆକେ ଭଲ୍ ପାଅ, ଜୀବନର ସବୁ ଖୁସି ଦିଅ, ଯେନ୍ ଖୁସି ତମକୁ ତୁମର ମା ବୁଆ ଦେଇଥିଲେ। ତ ଆଜିର ଭିଡ଼ିଓଟାକେ ମୁଇଁ ଇନ ଏଣ୍ଡ କରୁଛେଁ। ଭଲ୍ ଲାଗୁଥିବା ହେଲେ ଲାଇକ୍ ଟି କରବେ, ସେୟାର।